ଯେନ୍‌ମାନଙ୍କର ପାଖେ ରାସନ କାର୍ଡ଼ ନାଇନା, ତ ଆପଣ ରାସନ କାର୍ଡ଼ ନିଜର ମୋବାଇଲରେ କେନ୍ତାରେ ଆବେଦନ କରବେ, କୌଣସି CSC ସେଣ୍ଟରକେ ଯିବାକେ ନାଇଁ ପଡ଼େ, 50-100 ଟଙ୍କା ଆପଣ କମ୍ପଲସରି ବଞ୍ଚେଇ ପାରବେ ଆଜ୍ଞା। ତ ସେଥିଲାଗି ଆପଣମାନେ ଭିଡ଼ିଓକେ ବିନା ସ୍କିପ୍ କରି ଦେଖନ୍, ଯାହାଦ୍ୱାରା ଆପଣ ଶିଖିପାରବେ। ସରକାର କହୁଛନ୍ ଆପଣକେ ଆମେ ମାସେକ ଭିତରେ ରାସନ କାର୍ଡ଼ଟା ପ୍ରୋଭାଇଡ଼ କରୁଁ ବୋଲିକରି ଆଜ୍ଞା। ତ ସେଥିଲାଗି शुभ काम में देर क्यों ଆଜ୍ଞା, ଆପଣମାନେ ନିହାତି ଭିଡ଼ିଓ ଦେଖନ୍, ଆରାମସେ ଶିଖିପାରବେ, ଜାଣିପାରବେ। କୌଣସି CSC ସେଣ୍ଟରକେ ଆପଣକେ ଯିବାକେ ନାଇଁ ପଡ଼େ, ଯାର ଦ୍ୱାରା ଆପଣ ଘରେ ବସିକରି ଆରାମସେ ଆବେଦନ କରିପାରବେ। ତ ସେଥିଲାଗି ଆପଣକେ ନିଜର ମୋବାଇଲର ଆଜ୍ଞା ପ୍ଲେ ଷ୍ଟୋରକେ ଯିବେ। ପ୍ଲେ ଷ୍ଟୋରରେ ଆପଣ ଲେଖିକରି ସର୍ଚ୍ଚ କରବେ ଓଡ଼ିଆ କିବୋର୍ଡ଼। କୌଣସି ୟୁଟ୍ୟୁବର ଇ କଥା ଆପଣକେ ନାଇଁ ବତାବା। ଓଡ଼ିଆ କିବୋର୍ଡ଼ ଯେତେବେଲେ ଆପଣମାନେ ସର୍ଚ୍ଚ କରୁଛନ୍, ଓଡ଼ିଆ କିବୋର୍ଡ଼ ବୋଲେ ଇ ଯେନ୍ ଭଳିଆ ଫଟୋ ଦେଖଉଛେ, ଇ ଭଳିଆ ଫଟୋ ଆସବା। ତାପରେ ଆଗରୁ ଯେନ୍ଟା ମୁଇଁ ଅଲରେଡ଼ି ରଖିଛେ, ତେଣୁ କରି ମତେ କାମ ଦଉଛେ। କାଏଁ କାମରେ ଆସବା ଦେଖନ୍, ମୁଇଁ ଆପଣକେ ଭିଡ଼ିଓ ଦେଖଲା ବେଲେ, ମୁଇଁ ଅନଲାଇନ୍ କଲା ବେଲେ ଇଟା ଆପଣକେ ସୁବିଧା ହେବା। ଯେହେତୁ ଆମେ ମୋବାଇଲ ନେ ଶିଖମା, ସେଥିଲାଗି ଆମକେ ଓଡ଼ିଆ କିବୋର୍ଡ଼ଟେ ପହଲା ଆପଣ ପ୍ଲେ ଷ୍ଟୋରରୁ ଡାଉନଲୋଡ଼ କରିଦେବେ। ଏବେ ଆସନ୍ ଦେଖମା କେନ୍ତା କରି ଆପଣମାନେ ଅନଲାଇନଟେ ଆବେଦନ କରବେ, ଯେନ୍ଟାକି କମ୍ ସମୟ ଭିତରେ ଆପଣମାନେ 5ରୁ 6 ମିନିଟ୍ ଭିତରେ ଆବେଦନ କରିପାରବେ ଆଜ୍ଞା। ସେଥିଲାଗି ଆମେ କହେସୁଁ, ଚ୍ୟାନେଲକେ ପହଲା କରି ଦେଖୁଥିବେ ବୋଇଲେ ସବସ୍କ୍ରାଇବ୍ କରିଥନ୍, ଯାହା ବି ନୋଟିଫିକେସନ୍ ଆସବା ଆରାମସେ ଭିଡ଼ିଓ ଦେଖିକରି ଜାଣିପାରବେ, କରିପାରବେ ଆଜ୍ଞା। ନିଜର ମୋବାଇଲରେ ଆପଣକେ ଟାଇମ୍ ବଞ୍ଚେଇ ପାରବେ। ତ ଆପଣଙ୍କ ତାପରେ କାଣା କରବେ, ଆପଣଙ୍କର ଯେକୌଣସି ଗୋଟେ କ୍ରୋମ୍ ବ୍ରାଉଜରଟେ ଆପଣମାନେ ଓପନ୍ କରନ୍, ଆରୁ ଇନେ ଲେଖବେ FOOD, food Odisha. ଆପଣମାନେ ଦେଖନ୍, ସ୍କ୍ରିନ୍‌ର ସାମ୍ନାରେ ଇ ଭଳିଆ ଆପଣଙ୍କର ମୋବାଇଲରେ ପଳେଇ ଆସବା। ପଲା ପରେ ଆପଣ କାଣା କରବେ ନା, ଆପଣଙ୍କର ମୋବାଇଲର the new ration card Odisha, ଇ ଉପରେ ଆପଣମାନେ ସିଲେକ୍ଟ କରିନେବେ। ଇନେ ଯେତେବେଲେ ଆପଣମାନେ ସିଲେକ୍ଟ କରୁଛନ୍, ଆପଣଙ୍କର ମୋବାଇଲରେ ଇ ଭଳିଆ ପଳେଇ ଆସବା। କୌଣସି ବି ୟୁଟ୍ୟୁବର ଆପଣଙ୍କୁ ଏଇ ଭଳିଆ ନାଇଁ ବତାବା, ଆମେ ଆପଣଙ୍କୁ ବତଉଛୁ ଯେନ୍ ଟାଇପ୍‌ର। ଆପଣ ନିହାତି ଶିଖନ୍, ଜାଣନ୍, ଆପଣ କାମରେ ଆସବା ଆଜ୍ଞା। ତାପରେ ଦେଖନ୍, ଇନେ ଆପଣଙ୍କ ଅପସନ୍ ପଳେଇ ଆଉଛେ ଅନଲାଇନ୍ ସର୍ଭିସ, ଇ ଉପରେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ଆପଣମାନେ ସିଲେକ୍ଟ କରୁଛନ୍, ଆପଣଙ୍କୁ କାଣା କରା ପଡ଼ବା ନା, ସିଟିଜେନ୍ ସର୍ଭିସ ଉପରେ ଆପଣମାନେ ସିଲେକ୍ଟ କରିନେବେ। ତାପରେ ଦେଖନ୍, ଆପଣଙ୍କୁ ମୁଇଁ ଆଗକେ ଆଗକେ ଷ୍ଟେପ୍ ବଢ଼ାତେଲ୍ ଯିବା, ଆପଣ ଟିକେ ଧ୍ୟାନ ଦେଇକରି ଦେଖନ୍। ପହଲା ତ ଆପଣକେ ଦେଖନ୍ କାଣା କରବେ ନା, ଆପଣକେ ଯେହେତୁ ଆମେ ଓଡ଼ିଶାରେ କରୁଛୁଁ, ତେଣୁକରି SFSSରେ ଇ ଜାଗାରେ ଆପଣମାନେ ସିଲେକ୍ଟ କରବେ। ଯେନ୍ଟାକି ଦେଖନ୍, ଇନେ ଗୋଟେ ଅପସନ୍ ରହୁଛେ, ଇନେ ଯେନ୍ଟାକି ଆପ୍ଲାଏ ନ୍ୟୁ କାର୍ଡ଼। ମନେ ରଖନ୍, ଆପଣ ଯଦି ନୂଆ କରି ଯଦି ଆବେଦନ କରବା ଲାଗି ଚାହୁଁଛନ୍, ତେଣୁକରି ଆମକେ ଆପ୍ଲାଏ ନ୍ୟୁ କାର୍ଡ଼ରେ ଆମେ ସିଲେକ୍ଟ କର୍ମା, ଯେହେତୁ ଆମେ ନୂଆ ରାସନ କାର୍ଡ଼ଟେ ବନାବା ଲାଗି ଚାହୁଁଛୁଁ। ତାପରେ ପହଲା ଆପଣ ଡିଷ୍ଟ୍ରିକ୍ଟରେ ସିଲେକ୍ଟ କରବେ, ଆପଣ ଯେ ଡିଷ୍ଟ୍ରିକ୍ଟରେ ଅଛ ସେ ଡିଷ୍ଟ୍ରିକ୍ଟ କରବେ। ମୁଇଁ ଆପଣକେ ଡେମୋ ହିସାବରେ କହିଦଉଛେଁ, ଆପଣ ଖାଲି ଶିଖନ୍। ମତେ ଆର୍ କୌଣସି ରାସନ କାର୍ଡ଼ ବନାବାର ନାଇଁ ନା, କେବଳ ଆପଣକେ ମୁଇଁ ବୁଝଉଛେଁ, ଯେହେତୁ ଆପଣମାନେ ଭିଡ଼ିଓ ଦେଖୁଛନ୍। ବ୍ଲକରୁ ସିଲେକ୍ଟ କରବେ, ଆପଣଙ୍କର ଯେନ୍ ବ୍ଲକ ଥିବା ସେ ବ୍ଲକ ଦେବେ, ଆପଣ ୱାର୍ଡ଼ GP ଯେନ୍ଟା ଥିବା ସେଟା ଦେବେ। ତାପରେ ଆଜ୍ଞା ଦେଖନ୍, ଭିଲେଜ ଏରିଆ ସବୁ ସିଲେକ୍ଟ, ଆପଣମାନେ ଗୁଟେ ଗୁଟେ କରି ଭରି ଦେବେ। ତାପରେ ଆଜ୍ଞା ଦେଖନ୍, ଇନେ ଗୁଟେ କଥା ଆପଣ ମାର୍ଜିନ୍ ରଖିଥିବେ ଆଜ୍ଞା, ଆପଣ ଯେତ୍କି ବି ଯେନ୍ ଷ୍ଟାର ଚିହ୍ନା ରହୁଛେ, ମୁଇଁ ଆପଣଙ୍କୁ ଏଠି ଜୁମ୍ କରିଦେଲେ ସୁବିଧା ହେବା, ଜୁମ୍ ନାଇଁ ହେଇପାରୁଛେ। ଇ ଯେତ୍କି ବି ଷ୍ଟାର ଚିହ୍ନା ରହୁଛେ, ଇଟା ଗୁଟେ ଷ୍ଟାର ଚିହ୍ନା, ଇଟା ଗୁଟେ ଷ୍ଟାର, ଇ ଯେନ୍ ଷ୍ଟାର ଚିହ୍ନା ମାନେ ରହୁଛେ, ଇଟା ହଉଛେ ସବୁ ମ୍ୟାଣ୍ଡେଟରୀ, ଯେନ୍ଟା କି ଆପଣଙ୍କ ବାଧ୍ୟତାମୂଳକ, ଯେନ୍ଟା ଫିଲ୍ଅପ୍ କରବାକେ ପଡ଼ବା। ତାପରେ ଆମେ ତଲକେ ଟିକେ ପଳେଇ ଆସ୍ମା। ପହଲା ଆପଣ କାଣା କରବେ, ଯାର୍ ନାଁରେ ଆପଣ ଆବେଦନ କରବା ଲାଗି ଚାହୁଁଛନ୍, ତାଙ୍କର ନେମ୍ଟା ଇ ଜାଗାରେ ଇଂଲିଶରେ ଫିଲ୍ଅପ୍ କରବେ। 2 ନମ୍ବର ଅପସନ୍ ରହୁଛେ, ଓଡ଼ିଆରେ ଇନେ ଫିଲ୍ଅପ୍ କରବେ। କାଁ ଯେ ଓଡ଼ିଆରେ କେନ୍ତା ଫିଲ୍ଅପ୍ କରବେ? ଆଗରୁ ଯେନ୍ ମୁଇଁ ଆପଣଙ୍କୁ ବତେଇଥିଲି ଓଡ଼ିଆ କିବୋର୍ଡ଼ଟା, ସେ କିବୋର୍ଡ଼ ଇନେ କାମ ଦେବା, ଆପଣ ଓଡ଼ିଆରେ ଟାଇପିଂ କରବେ। ତାପରେ ଆପଣ କାଣା କରବେ, ମେଲ୍ କି ଫିମେଲ୍ ସେଟା ଆପଣମାନେ ସିଲେକ୍ଟ କରବେ। ଆପଣଙ୍କର ଯାର୍ ନାଁରେ ଆବେଦନ କରୁଛନ୍ ତାଙ୍କର ଡେଟ୍ ଅଫ୍ ବାର୍ଥଟା ଦେବେ, ଆପଣଙ୍କର ରିଲେସନସିପ୍‌ରେ କାଣା ରହୁଛେ ତାଙ୍କର ରିଲେସନ୍, ସେ ସବୁ ଡିଟେଲ୍ ଇନେ ଭରବେ। ତାପରେ ରହେଲା ଆପଣ EPCI number. EPCIର ନମ୍ବର ଅର୍ଥ କାଣା ନା, ଆପଣ ଭୋଟର ପରିଚୟ ପ୍ରମାଣ ପତ୍ର, ଯେନ୍ଟା କି ଭୋଟ କାର୍ଡ଼, ଭୋଟ କାର୍ଡ଼ ତ କମ୍ପଲସରି ଥିବା, ଭୋଟ କାର୍ଡ଼ର ନମ୍ବର ଇନେ ଭରି ଦେବେ। ଭରି ଦେଇ ସାରଲା ପରେ କାଏଁ କରବେ, ଆପଣକେ ଆଧାର ନମ୍ବର, 12 ଡିଜିଟାଲର ଆଧାର ନମ୍ବରଟା ଭରି ଦେବେ। ଭରି ଦେଇ ସାରଲା ପରେ ଦେଖନ୍, ଆପଣ କାଣା କରବେ, ତାଙ୍କର ବାପାର ନାଁଟା ଲେଖବେ, ସପୋଜ ନେମ୍ ଯାହା ଥିବା ସେଟା ସିଲେକ୍ଟ କରବେ। ତାପରେ ଏନି କାଷ୍ଟ କାଣା ରହୁଛନ୍ ସେଟା ଆପଣମାନେ ଇନେ ଲେଖବେ। ଇନେ ଦେଖନ୍, ଆପଣ କାଣା ହିସାବେ କରୁଛନ୍, କାଣା ଅଛନ୍, ସେ ହିସାବେ ସବୁ ଦେବେ। ଇ ହିସାବେ ସବୁ ସବୁ ଗୁଟେ ଗୁଟେ ଭରାତେ ଲାମ୍ବେ। ଆପଣଙ୍କର ପହେଲା ତ ଆମର୍ ଗାଁ ଗହଲି ମନକେ ଦେଖନ୍, ଏବେ ଯେତେ ବି ରାସନ କାର୍ଡ ଅଛେ, ପହେଲା ତ ମା ମାନକର୍ ନାଁରେ, ପହେଲା ମହିଳା ମାନକର୍ ନାଁରେ ଅଛେ ରାସନ କାର୍ଡର ମୁଖ୍ୟ, ଘରର ମୁଖ୍ୟ ଏବେ ଡେଟ୍ରେ ହେଇଯାଇଛେ। ତେଣୁକରି ମା ମାନକର୍ ନାଁଟା ଦେବେ, ତାପରେ ତାଙ୍କର ହଜବେଣ୍ଡର ନାଁ ବି ଠିକ୍ ସେ ବୋଇଲେ ସେମ୍ ଡିଟେଲ୍ ଭରି ଆନବେ। ଯଦି ଏବେନେ ଗୋଟେ ପ୍ରଶ୍ନ ଉଠୁଥିବା ଯେ ଛୁଆ ମାନକର୍ ନାଁ ଯଦି ଆଡ଼୍ କରୁଛନ୍ ଯେତେବେଲେ ତାଙ୍କର ତ ଭୋଟର କାର୍ଡ ନାଇଁ ଥାଏ, ତ ସେ ଭୋଟର କାର୍ଡ ନାଇଁ ଥିଲେ ଆପଣ ବି ନାଇଁ ଦେଲେ ବି କୌଣସି ଅସୁବିଧା ନାଇଁ ହୁଏ। ତାପରେ ଆପଣ ଇ ହିସାବେ ଆପଣ ସବୁ ଫ୍ୟାମିଲି ଯେତ୍କି ବି ଥିବେ, ଆପଣ ଫ୍ୟାମିଲି ମେମ୍ବର ସବୁ ଗୋଟେ ଗୋଟେ ଭରି ଦେବେ, ଆର୍ ଇ ଟିକ୍ ଚିହ୍ନା ବକ୍ସ ନେ ଟିକ୍ ଚିହ୍ନା ମାରିକରି ଆପଣ ତଲକେ ତଲ, ତଲକେ ତଲ ସବୁ ପଲେଇ ଆସବେ। ପଲେଇ ଆସଲା ପରେ ଦେଖନ୍, ଯଦି ଆପଣମାନେ କଲା ବେଲେ କୌଣସି ଯଦି ଭୁଲ ହେଲା ବେଲେ ଆପଣ ଡିଲେଟ୍ ମେମ୍ବରରେ ବି ଡିଲେଟ୍ କରିପାରବେ। ତାର ଇ ହିସାବେ ଦେଖନ୍, ଆପଣ ସବୁ ଭରି ଦେବେ। ତାପରେ ରାଇସ୍ ପିସ୍ ନମ୍ବର, ଆପଣ ରାଇସ୍ର କେନ୍, ଆପଣ ଡିଲର ନା, ଆପଣ ରାସନ କାର୍ଡ ଦେଖିଦେବେ, ଆପଣ ପରିବାରରେ ଯେନ୍ ଡିଲର ନା ଥିବା, ପଞ୍ଚାୟତର ମାନଙ୍କର ଡିଲର ସେ କୋଡ୍ ରହୁଥିବା, ସେ କୋଡ୍ଟା ସିନେ ସିଲେକ୍ଟ କରବେ। ସିଲେକ୍ଟ କରିସାରିଲା ପରେ ଇନେ ଆପଣ ସର୍କଲ ଏରିଆ ଦେଖାଉଛେ, ଯେନ୍ଟା ଥିବା ଏ ଭିତରୁ ସେଟା ଆପଣମାନେ ସିଲେକ୍ଟ କରିନେବେ। ଆମେ କାଣା କରସୁଁ, ଅଧିକାଂଶ ଲୋକ୍ ଡିପେଣ୍ଡ ଅନ୍ ଡେଲି ୱାର୍କର, ଆପଣ କାଏଁ କାମ କରୁଛନ୍ ବୋଲି ପଚରଉଛେ, ତ ଆପଣମାନେ ଯେନ୍ କାମ କରୁଛନ୍ ସେ ହିସାବେ କରବେ। ଅଧିକାଂଶ ଲୋକ୍ ଲେବର ୱାର୍କରେ ବେଶୀ ରହେସନ୍, ତ ସେ ହିସାବେ ସିଲେକ୍ଟ କରବେ। ତାପରେ ଯାର୍ ନାଁରେ ଆପଣମାନେ ଆବେଦନ କରୁଛେ ତାଙ୍କର ମୋବାଇଲ ନମ୍ବରଟା ଇନେ ଦେବେ। ଆପଣ କାର୍ ନାଁରେ ବ୍ୟାଙ୍କ ଆକାଉଣ୍ଟ ଅଛେ, ସେ ବ୍ୟାଙ୍କ ଆକାଉଣ୍ଟର ନେମ୍ଟା ଇନେ ସିଲେକ୍ଟ କରବେ। ଆପଣ ଷ୍ଟେଟ୍ ବ୍ୟାଙ୍କ ହଉ, ଯେକୌଣସି ଯେନ୍ ବ୍ୟାଙ୍କ ଥିବା ସେ ବ୍ୟାଙ୍କ ଭରି ଦେବେ। ଭରି ଦେଇ ସାରିଲା ପରେ ବ୍ୟାଙ୍କରେ କାର୍ ନାଁରେ ଆକାଉଣ୍ଟରେ ଦଉଛନ୍, ସେ ଆକାଉଣ୍ଟର ହୋଲ୍ଡର ନାଁ ଇନେ ଶୋ କରବେ। ତାପରେ ସେଭ୍ ଲେଖିକରି ଆପଣମାନେ ପ୍ରିଣ୍ଟ ଏନରୋଲମେଣ୍ଟ କରିଦେଲେ ଆପଣଙ୍କର ରାସନ କାର୍ଡଟା ଅନଲାଇନ୍ ଆପ୍ଲାଏ ହେଇଯିବା। ଅନଲାଇନ୍ ଆପ୍ଲାଏ କରିସାରିଲା ପରେ ଆପଣ କାଣା କରବେ? ବେକ୍ କରିକରି ଆପଣମାନେ ପଲେଇ ଆସବେ। ଚାଲୁନ୍, ଆପଣଙ୍କ ସାମ୍ନାରେ ମୁଇଁ ବେକ୍ କରିଦେଇକରି ପଲେଇ ଯାଉଛେଁ। ତାପରେ ଆପଣମାନେ କାଣା କରବେ? ଯେତେବେଲେ ଆପଣମାନେ ଅନଲାଇନ୍ କରିସାରିଲା ପରେ ଡାଉନଲୋଡ୍ ରାସନ କାର୍ଡ ଇ ଜାଗାରେ ଆପଣମାନେ ସିଲେକ୍ଟ କରବେ ଆଜ୍ଞା। ଇନେ ଯେତେବେଲେ ଆପଣମାନେ ସିଲେକ୍ଟ କରୁଛନ୍, ଆପଣ କାଣା କରବା ପଡ଼ବା ନା, ଇନେ ଆପଣ କୁହାଯାଉଛେ RC number ଯଦି ଜାଣିଛନ୍ ବୋଲେ କାଢ଼ି ପାରବେ। ତ ଆପଣ କାଣା କରବେ? ଡାଉନଲୋଡ୍ ଏନରୋଲମେଣ୍ଟ ନମ୍ବର ରିସିଭ୍, ଆପଣ ଇ ଜାଗାରେ ସିଲେକ୍ଟ କରବେ ଆଜ୍ଞା। ଇନେ ଯେତେବେଲେ ଆପଣମାନେ ସିଲେକ୍ଟ କରୁଛନ୍, ଆପଣ କାଣା କରବେ ନା, ଇନେ ଆପଣଙ୍କର ମୋବାଇଲ ନମ୍ବର ଦେବେ। ଇନେ ମୋବାଇଲ ନମ୍ବର ସିଲେକ୍ଟ କରବେ, ଭରି ଦେବେ। ଯେନ୍ ନମ୍ବର ଦେଇକରି ଆପଣମାନେ ଆବେଦନ କରିଥିଲେ, ସେ ନମ୍ବର ଦେଇକରି ଭରି ଦେବେ। ତାପରେ ଡାଉନଲୋଡ୍ ଏନରୋଲମେଣ୍ଟ ଉପରେ ସିଲେକ୍ଟ କରୁଛନ୍ ବୋଇଲେ ଆପଣ ରାସନ କାର୍ଡ ଯେନ୍ଟା ଆପଣମାନେ ଆବେଦନ କରିଥିଲେ, ସେ ରସିଦଟା ଆପଣ ଆରାମସେ ପାଇପାରବେ। ତ ଏଇ ହିସାବେ ଆପଣମାନେ ରାସନ କାର୍ଡଟା ଆବେଦନ କରିଦିଅନ୍। ସରକାର କେବକେ ଆପ୍ରୁଭ୍ କରବେ, କାଣା କରବେ, ସେଟା ଆମେ କହି ନାଇଁ ପାରୁ। ଯେହେତୁ ସରକାର କହୁଛନ୍ ମାସେ ଭିତରେ ଦେମୁ ବୋଲୁଛନ୍ ଆଜ୍ଞା। ତ ଆପଣମାନଙ୍କର କାମ ହେଲା ଆବେଦନଟା ଠୁକି ଦେଇଥନ୍, ମିଲୁ ବା ନାଇଁ ମିଲୁ, शुभ काम में देर क्यों ଆଜ୍ଞା। ତ ସେଥିଲାଗି ଆପଣମାନେ ନିହାତି ଭାବରେ ଏଇ ହିସାବେ ଅନଲାଇନଟେ ଆରାମସେ ଆବେଦନ କରିଦିଅନ୍। ତ ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ୍ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ଟିକେ ନିହାତି ଜଣାବେ। ଆଉ ଆପଣମାନେ କେନ୍ କେନ୍ ଜିଲ୍ଲାରୁ ଦେଖୁଛନ୍, ନିହାତି ଆମର କମେଣ୍ଟ ସେକ୍ସନରେ ଲେଖନ୍, ଯାହାଦ୍ୱାରା ଆମକେ ଭିଡ଼ିଓ ବନାବା ଲାଗି ମୋଟିଭେଟ୍ ମିଲବା। ଫେସବୁକରେ ଦେଖୁଛନ୍ ବୋଲେ ଫଲୋ କରିଥନ୍, ୟୁଟ୍ୟୁବରେ ଦେଖୁଛନ୍ ବୋଲେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ, କାଁ ଯେ ସଠିକ୍ ସୂଚନାଟା ଆପଣମାନେ ଜାଣବା ଲାଗି ପାଇପାରବେ।